ଆଜି ବନାମା ଆମେ ନିମ୍ଫୁଲ୍ ଶାଗ୍। ଇଟା ମିଲସି ଫଗୁନ୍ ଚୈତ୍ ମାସେ ମିଲସି, ଦେହି ଲାଗି ବହୁତ୍ ଭଲ୍ ଏ। ପିତା ଜିନିଷ୍ ଖାଏବାର୍ କଥା ସିଜନାଲ୍। ଇଟା ମୁଇଁ ନିମ୍ଫୁଲ୍ ଆଉ ବାଇଗନ୍କେ ସିଝେଇକିରି ରଖିଦେଇଛେଁ। ତାର୍ ପରେ ଦେଖୁନ୍, ହେଥିର୍ଲାଗି ଦରକାର୍ ପିଆଜ୍, ଟମାଟର୍ ବି ଦରକାର୍, ବଡ଼ି ବି ଦେଲେ ଭଲ୍ ଲାଗ୍ସି। ବଡ଼ି ଭୁଲିଗଲି, ବଡ଼ି ବି ଦେବେ। ତାରପରେ କଢ଼େଇ ଗୁଟେ ଗରମ୍ କରି ପକାମା ଆମେ। କଢ଼େଇ ଗରମ୍ କରି ପକାମା, ସେଥିରେ ତେଲ୍ ଟିକେ ଦେଇଦେମା। ତେଲ୍ ତାତି ଗଲେ ସେଥି ସୁର୍ଷୋ ଦେଇଦେମା, ଫୁଟିଯିବା ସୁର୍ଷୋ। ତାରପରେ ଆମେ ଦେଇଦେମା ପିଆଜ୍ ଆଉ ଯେ ଶୁଖା ମିର୍ଚା ଗୁଟେ। ଦେଖୁନ୍, ପିଆଜ୍ ଆଉ ଶୁଖା ମିର୍ଚା ଦେଇଦେଲି, ଦେଇକିରି ଟିକେ ଭାଜିଦେବା। ଭାଜିକିରି ତାରପରେ ଯଦି ଆପଣ ବଡ଼ି ଦେବାର୍ ଲାଗି ଚାହେଁବେ ବେଲେ ବଡ଼ିକେ ଟିକେ ଗୁଣ୍ଡ କରିକି ରଖିଥିବେ, ଆଉ ପିଆଜ୍ ଭାଜି ହେଇଗଲେ ତାପରେ ବଡ଼ି ଦେଇଦେବେ। ମୁଇଁ ପାସରି ଦେଲି ବଡ଼ିଟା। ତାରପରେ ଟମାଟର୍ ଦେଇଦେଲି, ଆଉ ନୁନ୍ ଦେଇଦେବେ ଯେତ୍କି ଲାଗ୍ବା। ଦେଖୁନ୍। ଦେଇକି ଟମାଟର୍ ଟିକେ ବିଲିଯିବା ବେଲେ ସେ ଶାଗ୍କେ ଆମେ ଦେଇଦେମା। ଶାଗ୍ ଆଉ ଯେନ୍ ନିମ୍ଫୁଲ୍ ଆଉ ଯେନ୍ ବାଇଗନ୍କେ ଯେନ୍ ସିଝେଇଥିମା, ସେଟାକେ ଦେଇକିରି ଭଲ୍ ଭାବେ ଘାଣ୍ଟି ଘୁଣ୍ଟା ଦେମା। ଦେଖୁନ୍। ଭଲ୍ ଭାବେ ମିଶିଯିବା ଆଉ ଢାପି ଢାପିକିରି କରିଦେମା। ଆପଣମାନଙ୍କର୍ ଆଡ଼େ କେନ୍ତା କେନ୍ତା ରାନ୍ଧସନ୍ ଯେ କମେଣ୍ଟ କରବେ। ଆଉ ଇଥିର ଆଉ ଗୁଟେ ନିମ୍ଫୁଲ୍ର ଭଜା ବି ଗୁଟେ ଆଏସି, ସେଟା ପିଠଉ ଭଜା। ଚାଉଲ୍ ବାଟିକିରି ସେଟା ଚାଉଲ୍ ଥି ମିର୍ଚା, ଲେସୁନ୍ ଆଉ ଯେ କଞ୍ଚା ମିର୍ଚା ଦେଇକିରି ବାଟିକିରି ସେଟାକେ ତାବାରେ ପକେଇକିରି ଭଜା କରସନ୍, ପିଠା କରସନ୍, ସେଟା ବି ବଢ଼ିଆ ଲାଗ୍ସି। ଧନ୍ୟବାଦ, ଆପଣମାନେ ମୋର୍ ଭିଡ଼ିଓ ଦେଖିଥିବାରୁ। ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବା ଲାଗି ଭୁଲବେ ନାଇଁ। ଧନ୍ୟବାଦ, ନମସ୍କାର।